ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ମୁଇଁ ଭଲ୍ ଅଛେଁ। ଦେଖୁନ୍, ଇଟା ହଉଛେ ମୋର୍ କାଲିର୍ ଭିଡିଓ ଥିଲା। କାଲି ସକାଲେ ଲେଟ୍ରେ ଉଠଲି ଟିକେ, 6 ବଜେ ପାଖାପାଖି। ତାପରେ ଦେଖୁନ୍, ଉଠଲି ଆଉ ଇଟା ବ୍ରଶ୍ ଫ୍ରଶ୍ କରିନେଲି। ଆଉ ଟିକେ ଦେହ ଭଲ୍ ନାଇଁ ଥାଇ ଯେ ମୁଇଁ ରାତିନୁ ହିଁ ମୋର୍ ଖୁରିଗିନା ବର୍ତନ ସବୁ ଧୁଇ ଧୁଆ ଦେଇଥିଲି। ଆଉ ଏଇଟା ମୁଇଁ ସକାଲେ ଉଠଲି, ବ୍ରଶ୍ ଫ୍ରଶ୍ କରିନେଲି, ସବୁ ଖୁରିଗିନା ଅଧା ଥିଲା ବାକି ଯେନ୍ଟା ସବୁ ଏଇଟା ଧୁଇ ଧୁଆ ଦେଲି। ଆଉ ପାଣି ପୁଣା ବି ମୁଇଁ ଏଟା ଭରୁଛେଁ, ଦେଖୁନ୍। ତାପରେ ହେନୁ ନାସ୍ତା ତ ହେନ୍ତା କିଛି ନାଇଁ ବନାଏ। ରାତି ଘରେ ଗିର୍ଜା ଥିଲା, ସୋ ସେଥିର୍ଲାଗି ମୁଇଁ ନାସ୍ତାରେ କିଛି ନାଇଁ ବନେଇ। ଇଟିଲି ବଚି ଯାଇଥିଲା, ବୋଇଲେ ଏଇଟା ଇଟିଲିକେ ଖାଇଦେଲି। ତାପରେ ଦେଖ, ମୁଇଁ ଗାଧେଇ ବୁଡ଼େଇକିରି ଏଇଟା ଫ୍ରେଶ୍ ହେଇଗଲି। ଆଉ ଏଇଟା ମୁଇଁ ଏଇଟା ଅଙ୍ଗନବାଡ଼ି ଯିମି, କାଏଁ ଯେ ବୋଇଲେ ମୋର୍ ଝିଅର କାଲି ଅଣ୍ଡା ମିଲଲା ତ, ମିଲବା। ହେଥିର୍ଲାଗି କଲ୍ କରିଥିଲେ, ଅଣ୍ଡା ନେଇ ଆସ୍ବ। ତ ଦେଖୁନ୍, ଏଇଟା ମୁଇଁ ଯାଉଛେଁ। ଆଉ ତାର୍ପରେ ହେନୁ ନାନୀ ଘର୍ ସାଙ୍ଗେ ଗୁଟେ ଯାଏସିଁ, ଏକ୍ଲା ନାଇଁ। ତାକର୍ ସାଙ୍ଗେ ଏଇଟା ଯାଉଛୁ ଆମେ ଦୁଇ ନାନୀ ବହେନ୍। ଆମର୍ କଥାବାର୍ତ୍ତା ଲାଗି ଲାଗି ସୁଖ ଦୁଃଖ ଆମର ଅଛେ। ଆମେ ମାଇଝି ଟୁକେଲକର୍ କଥା ଆପଣମାନେ ଜାଣିଥିବେ, କେତେ କଥା ଥିସି। ଏଟା ତ ଲୋକମାନେ ସେ ସବୁ ଆଡ଼ର୍ କଥା ମାନେ ଆମେ କଥା ଲାଗି ଲାଗି ଯାଏସୁଁ। କେନ୍ତା ଅଛ, କାଣା ନାଇଁ, ସବୁ କିଛି ତାର୍ କଥା ଲାଗି ଲାଗି ଆମେ ଏଟା ଦୁଇ ବହିନୀ ପହଞ୍ଚି ଗଲୁ ଏଟା ଅଙ୍ଗନବାଡ଼ିରେ। ଆଉ ଏଟା ଅଙ୍ଗନବାଡ଼ି ଏଟା ପହଞ୍ଚିଲୁ। ତାରପରେ ହେନୁ ଆମର୍ ଫଟୋ କ୍ୟାପଚର୍ ହେଲା। ଫଟୋ କ୍ୟାପଚର୍ ହେଇ ସାରିଲା ପରେ ହେନୁ ଆମେ ସିଗ୍ନେଚର୍ ମାରି ସାରଲୁ। ସିଗ୍ନେଚର୍ ମାରି ମାରା ସାରିଲା ବାଦ ହେନୁ ଆମକୁ ଏଟା ଅଣ୍ଡା ଦେଲେ। ଅଣ୍ଡା ଦେଇ ଦୁଆ ଛୁଆମାନେ ଦେଖୁନ୍ କେନ୍ତା ପଢ଼ଉଛନ୍ ଯେ, ହୋ ହାଲା ସବୁବେଲେ ଲାଗିଥିସି। ଛୁଆମାନେ ଏଟା ପଢ଼ଉଛନ୍ ଅଙ୍ଗନବାଡ଼ିରେ। ଦେଖୁନ୍, ଏଟା ସିଗ୍ନେଚର୍ ମାରବାର୍ ଲାଗି ଦେଲେ ଯେ ଏଟା ସିଗ୍ନେଚର୍ ଏଟା ମୁଇଁ ମାରୁଛେଁ। ଆମକୁ ଅଣ୍ଡା ଉଣ୍ଡି ଦେଇ ଦୁଆ ସାଇଲେ, ତାପରେ ଏଟା ଆମେ ଦୁଇ ବହିନୀ ଏଟା ଘରକେ ଫିରୁଛୁଁ। ତାପରେ ଏଟା ଘରକେ ଅଧା ବାଟ ହେଇଥିଲୁ ନ, ଆଉ ହେନୁ ଗୁଟେ ଫେରିବାଲାଟେ ଆସୁଥିଲା। ବଏଲେ ହେନୁ ଫେରିବାଲା କାଣା କିନବୁ କେଁ ବଏଲେ ପଚରାଲେ ମତେ, ବଏଲେ ନାଇଁ, ନାଇଁ କିନେ, ପଇସା ପତର୍ ନାଇଁ ନ ବଏଲି। ବଏଲେ ହେନୁ ତାପରେ ପଲେଇ ଆଇଲୁ। ଦେଖୁନ୍, ଏଟା ମୁଇଁ ଘରକେ ଯାଉଛେଁ। ନାନୀ ଘରକେ ତାକର୍ ହେନୁ ଛାଡ଼ିଦେଲି, ଆଉ ମୁଇଁ ଏଟା ଘରକେ ଏଟା ଯାଉଛେଁ ଚାଲି ଚାଲି। ଖରା ଯେତେ ହେଲାନ ଯେ ଏଇ 10-11 ବଜେ, ବାପରେ, ଖରା ପୁରା। ଟିକେ ଚାଲି ଚାଲି ଆଇଲି ଗଲି ଯେ ମୋର୍ ପୁରା ହାଲତ ଟାଇଟ୍ ହେଇଗଲା, ବହୁତ ଜୋର୍ ପୁରା ମୁଡ୍ ପେନ୍ ହେଇଗଲା। ଆଉ ଏଟା ପହଞ୍ଚିଗଲି ଘର୍। ଏଟା ଦେଖୁନ୍, ଏଟା ଆଜିର୍ ଭିଡିଓ ଏ। ଆଜି ମୁଇଁ ନାସ୍ତାରେ ସିମେଇ ଆଉ ସୁଜିକେ ମିକ୍ସ କରିକିରି ଏଟା ବନେଇ ଦେଇଥିଲି। ଆଉ ତାର୍ ବାପା ଏଟା କହିଲେ, ମୁଇଁ ସିମେଇ ସୁଜି ନାଇଁ ଖାଏଁ, ବୋଲେ ମୁଢ଼ି ଭାଜି ଦେ। ଆଉ ତାପରେ ଏଟା ମୁଢ଼ି ନେଇକିରି ଆସ୍ଲେ। ଆଉ ଏଟା ଦେଖୁନ୍, ତାକର୍ ଲାଗି ମୁଢ଼ି ଭାଜି ଭୁଜା ଦେଲି, ତାଙ୍କୁ ଦେଇ ଦୁଆ ଦେଲି। ଆଉ ଆଜିର ଲଞ୍ଚରେ ମୁଇଁ ବନେଇଥିଲି ମଟନ୍ ପାୟା, ଯେନ୍ଟା ଆପଣମାନେ ଦେଖିପାରୁଥିବେ। ଆଶା କରୁଛେଁ ମୋର୍ ଭିଡିଓ ମାନେ ଆପଣମାନଙ୍କୁ ଭଲ୍ ଲାଗୁଥିବା। ମୋର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ, ତାହେଲେ ମୋର୍ ଭିଡିଓକେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ଆଉ ଯେନ୍ମାନେ ବି ମୋର୍ ଭିଡିଓକେ ନୂଆ ଦେଖୁଛ, ସେମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପକ। ଫିର୍ ସେ ଦେଖା ହେମି ମୋର୍ ନେକ୍ସଟ ଭ୍ଲଗ୍ରେ। ରହୁଛେଁ, ନମସ୍କାର।